ଦେଖିକରି ନି ବୋଲି ଗୋ। ପେଟି ଲାଗିକରି ବୋଇଲି ରେ ଭଇଁରି କଟ। ପିଠି ଲାଗିକରି ବୋଇଲୁ କାଏଁ? ପେଟି ଲାଗିକରି ବୋଇଲି, ଆଗଫାଲ ବୋଇଲି। ଆଗଫାଲ? ହଁ। ମୁଇଁ ଯେ ପଛଫାଲ ବୁଝୁଛି। ହଏ, ମୁଇଁ ଭାବୁଛି ଏନ୍ତା କେନ୍ତା ରେ ବୋଲେ, ଆଗଫାଲ। ହଁ। ହେଟା ଯେ ଯା ଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ, ମରିବା ପର୍ଯ୍ୟନ୍ତ ବଞ୍ଚି ରହ ଦୂତୀ ଉଠ। ତୋର ମାର ଥୁତନା ହୋ, ଉଠ। କେନ୍ତା? ର ତ। ଏ ପିଲା, ତୁଇ ତ ମୁଡ଼ିଆ ମାର ବୋଇଲୁ, ଲମ୍ବ ଲମ୍ବ ମୁଡ଼ିଆ ମାରିଲି ଯେ କାଁ ବୋଇଲୁ, ମରି ଯାଉ ବୋଇଲୁ। କିଏ ମରି ଯାବାଲା? ହଁ ଦେ। ତୁଇ ଗୁଟେ ଖରାଖିଆ ପିଲା ଦେବ। ମରି ଯାନେ ବୋଲି ସଖା। କାଁ ବୋଇଲୁ ସେ? ବାବୁରେ। ହଁ, ନାଇଁ, ନାଇଁ, କାଁ ବୋଇଲୁ ଯେ କହିଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଦେଖଲୁ? ହେନ୍ତା ନାଇଁ ଗୋ ଦୂତୀ, ତମେ ବୁଝବାର୍ ଲାଗି ଚେଷ୍ଟା କର। କହିଛୁ, ମରି ଯା ବୋଇଲୁ, ମୁଇଁ ଶୁଣୁଛେଁ ଗୋ। ହେନ୍ତା ନି ବୋଲି ଗୋ, ତୋର କାନର ବତର ନାଇଁ ନ। ହଁ। ସର୍ବାରିଷ୍ଟ ଶାନ୍ତିରିଷ୍ଟ, ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଷ୍ଟ, ଏଶ କରିଷ୍ଟ ବୋଇଲା। ହେନ୍ତା କି? ହଁ। ମୁଇଁ ଯେ ମରି ଯା ବୋଲା ବୁଝଲି ରେ। ହେଲା। ନା ରେ ପିଲା। ହଁ। ତୋର କେଡ଼େ କବାର ପଡଲା ଯେ ରାତି ଡାକଲୁ ପିଲା? ଆଗୋ ଦୂତୀ, ମୋର ବହୁତ ବଡ଼ କବାର ପଡଲା, ତେଣୁ କରି ତମକୁ ଡାକିଛେଁ। ଆଗୋ ଦୂତୀ। ଆଏଁ? ମତେ ବିଲକୁଲ କାଁ ହେଲା ଯେ ଭଲ୍ ନାଇଁ ଲାଗବାର ଗୋ। ଇ ଗାର୍ଚା କୁଟା କିଲଉଛେ ରେ। ବାବୁ ଗୋ। ହଁ। ହେ ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଝାଏଁ କରି କହ ମତେ, ଝାଏଁ କରି କହ ମତେ, ଝାଏଁ କରି କହ ମତେ, ଝାଏଁ କରି କହ ମତେ। ବାବୁ ଗୋ। ହଁ। ହେ ଗୋ ମତେ ନେଇ କର ମାଝୁଲା। ହେ ଗୋ ମତେ ନେଇ କର ମାଝୁଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମାଝାମଟି ବୁରଲଟି ବିରି ପତର ଚିରି। ହଁ, ହଁ। ମାଝାମଟି ବୁରଲଟି ବିରି ପତର ଚିରି। ହଁ ଗୋ। 15 ଲୁଗା ଚିରି ଦେଲୁ ନା ତୁତି ବୁଢ଼ୀ ଗୋ ଚିଙ୍ଗିରି ଗିରି ଗିରି। ସତେ କେଁ? କିଏ ରେ? ଏ ନନୀ। ହଁ। ଏ ନନୀ। ଇମା। କପାଲ କଟା ଦରକାର। ହଁ, ହଁ, ହଁ। କାହିଁ ଆସୁଛୁ ତୁତି ବୁଢ଼ୀ ଗୋ, ଏ ତୁତି। ଏ ଗୋ ତୁତି। ଚକଲା। ଏ ଚକଲାର ଭରକା। ତୋର ମାର ଥୁତନାର ଭରକା ଗାଡ଼ଛୁଆ। ସତେ କେଁ ବାବୁ ଗୋ? ହଁ, ହଁ। କେଟ୍ ବାଟ୍ ହୋଇଛେ ମେଲା ଗୋ ପିଲା ନେଇ ଦେଇ ଘରେ। କେଟ୍ ବାଟ୍ ହୋଇଛେ ମେଲା ଗୋ ପିଲା ନେଇ ଦେଇ ଘରେ ତାଲା। ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ। ବାବୁ ଗୋ। ହଁ, ହଁ। ହଗ ମତେ ନେଇ କର ମାଝୁଲା। ହଗ ମତେ ନେଇ କର ମାଝୁଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଲୁଣି ତୁଳେ ମୁଇଁ। ଆଗୋ ଆଜ ଯାଏ ରାସ ମୁଇଁ କରି ନାଇଁ ବଶ୍ୟ। ଆଗୋ ଆଜ ଯାଏ ରାସ ମୁଇଁ କରି ନାଇଁ ବଶ୍ୟ। ଆର୍ ସଜନୀ ରେ ଦୂତିକା ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାଇଁ। ସଜନୀ ଗୋ, ଦୂତିକା ଗୋ, ମତେ ଗୋପୀମାନେ ହେଲେ ନାଇଁ। ଦୂତୀ ଗୋ, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ। କାଏଁ ବିପଦରେ ପଡ଼ିଛ ପିଲା? କାଲି ଯମୁନା କୂଳେ ମୁଇଁ ଗାଧି ଯାଇଥିଲି, ହଁ। ମୋର୍ ରାଧା ମାଇ ପାଏନ୍ ନେଇ ଯାଇଥିଲେ। ହଁ। ଏ ବାବୁ, ଯେତେବେଲେ ହେ ଯମୁନା କୂଳେ ଦେଖି ଦେଇଛେଁ ରେ ବାବୁ, ମୋର୍ ମନ୍ କେନ୍ତା ଲାଗୁଛେ ଦୂତୀ ଘରକେ ଟିକେ କହିଦେ ତୁଇ। ମୁଇଁ ତୋର୍ ମନ୍ କେନ୍ତା ଲାଗୁଛେ ଯେ କାଁ ଜାନମି ଦେଖ। ହଏ ବୋ, ଯେତେବେଲେ ସବୁବେଲେ ମୋର୍ ସାଙ୍ଗେ ସାଙ୍ଗେ ଥିସୁ। ହଁ, ସାଙ୍ଗେ ଥିସି ଯେ। ହଁ। ତୋତେ କେନ୍ତା ଲାଗୁଛେ ଯେ ମୁଇଁ କେନ୍ତା କରି ଜାନମି ଦେଖ। ନାଇଁ କହିପାରୁ? ତୋର୍ କଥା ମୁଇଁ କାଁ କହେମି? ମତେ କହେବାକେ ପଡ଼ବା। ହଁ, ତୋରଟା ତୁଇ କହ, ମୋରଟା ମୁଇଁ କହେମି। ତୋର୍ ଫେର୍ କାଁ ଅସୁବିଧା ହେଇଛେ ତୁଇ କହେବୁ? ତୋତେ ଯେନ୍ ବେମାର୍ ମତେ ବି ହେଟା ହେଇଛେ। ହେନ୍ତା କେଁ? ବାବୁରେ, କହିଦେବାକେ ପଡ଼ବା। କହିଦେ। ଆଗୋ ଦୂତୀ, ଆଜି ଦେଖିଦେଲି ରେ, ଆଜି ଦେଖିଦେଲି ଗୋ। ଆର୍ ସେ ଚାରୁ ଚନ୍ଦ୍ରମା ମୁହିଁ। ଦୂତୀ ଗୋ। କେନେ ଦେଖିଛେଁ ଜାନିଛ? କହ, କହ, କହ। ହେ ଯମୁନାରେ ଦେଖିଛେଁ। କାହିଁ ଥିଲୁ କି? ହେଁ? କାହିଁ ଥିଲୁ ଯେ? କାହିଁ ଯାଇଥିଲି? ହଏ। ହେ ଯମୁନାକେ ସବୁବେଲେ ମୁଇଁ ଗାଏ ଚରେଇ ଯାଏସି, ତମେ ନାଇଁ ଜାନି? ଏ ତୋର ବାପର ଏରିଆ କେ ହେଟା? କେନ୍ଟା? ହେ ଯମୁନା କୂଲ। ହେନେ ଘାସ ଲାଗିଥିସି ଯେ, ଆଦେ ଆମର ବାବୁରେ, ସବୁବେଲେ ତୁଇ ହେନକେ ଯିଉଁ ବଲସୁ କି ନି? ହେଁ? ହେ ଯମୁନା କୂଳେ ଘାସ ଲାଗିଥିସି ଯେ, ହେନକେ ଗାଏ ନେସୁଁ ଯେ, ହେନେ ଚରୁଥିସନ୍। ଯେ ତୁମର ସେ ଲିମୁଡ଼ା ଆଡ଼େ ନେଲେ କାଁ ହେତା? କେନ୍ ଲିମୁଡ଼ା ଆଡ଼େ? ତୁମର ଆଡ଼େ ଆଡ଼େ। ଚରେଇ ଚରେଇ କରି ଘାସ ସରିଗଲା ନ। ସରେଇ ଦେଲେ। ଚନା ହେଇଯାଇଛେ। ହଁ, ହଁ। ଲଲିଆ ମାନେ ତ ଯେନେ ଥିବା, ସେନେ ଚାଟବା ଲାଗି ଯିବ। ଏଇ, କହ, କହ, ଜଲଦି କହ, ମୋରଟା ବି କହେମି ମୁଇଁ। ହେନ୍ତା କେଁ? ହଁ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ଗୋ। ଆର୍ ସେ ଚାରୁ ଚନ୍ଦ୍ରମା ମୁହିଁ। ଆଚ୍ଛା। ବାବୁରେ, କାଣା ହେଇଛେ? କାଁ ହେଇଛେ? ଆର୍ ସେ ନବ ନବୀନ ଆର୍ ପାଖୁ ଚାଲି ଗଲା, ମୋର ଆଘୁ ଚାଲି ଗଲା। ଆଗୋ ଦୂତୀ। ଇ ମାଟି ଲାଗି କେନ୍ତା ହଉଛେ ଦେଖ। ତୁଇ ଦେଖ ନଇଁ, ତାର କଥା ଦେଖ ତ ରେ। ସୁନା ଗଲା, ସୁନା ଗଲା, ରୂପା ଗଲା, କେନ୍ ଧନ ସମ୍ପତ୍ତି ଗଲା, ମାଟି ଲାଗି କେନ୍ତା ହଉଛେ ଦେଖ। ଉଣ୍ଡି ଉଣ୍ଡି କାନ୍ଦୁଛେ। ଏ ବାବୁ, ହଁ। ଯାହାକେ ନୁରୁଥିବୁ, ହଁ। ସେ ଯଦି ହେ ତୋର ପାଖୁ ଯଦି ପଲେଇ ଯାଇଥିବା, ହଁ। କେନ୍ତା ଲାଗବା ଜାନିଛୁ? ହଁ, କେନ୍ତା? ତୁଇ କାଏଁ ଜାନବୁ? କେନ୍ ଗା ଗଲା, ଦାମୁର ଗଲା, ଛେଲ ଗଲା, ମେଢ଼ି ଗଲା, କାଟା ପାଞ୍ଚ ପଟ ଚରାଲେ ପାଞ୍ଚ ମାନ କମାତା। ହଁ। ମାଝି ଲାଗି ଘାଟି। ହେନ୍ତା ନାଇଁ ଗୋ ଦୂତୀ। ହଁ। ଆର୍ ସେ ନବ ନବୀନ ପାଖୁ ଚାଲି ଗଲା, ମୋର ଆଘୁ ଚାଲି ଗଲା। ହଁ। ସେ ନବ ନବୀନ ପାଖୁ ଚାଲି ଗଲା, ମୋର ଆଘୁ ଚାଲି ଗଲା। ମୋର୍ ପାଖୁ ଯେତେବେଲେ ପଲେଇ ଯାଇଛନ୍, ଆର୍ ଦେଖି ମୁଇଁ ନାଇଁ ପାରେ ରହି ଗୋ ସଜନୀ। ସେ ଚାରୁ ଚନ୍ଦ୍ରମା ମୁହେଁ ଆଜି ଦେଖିଦେଲି ଗୋ, ଆଜି ଦେଖିଦେଲି ଗୋ। ସେ ଚାରୁ ଚନ୍ଦ୍ରମା ମୁହେଁ। ଖାଲି ତାରଟା କହୁଛେ, ମୋରଟା ଟିକେ ବି ନି କହି ଲାଗବା। ତୁଇ ମୋରଟା କହି ଲାଗଲୁ ଯେ ତୋରଟା କହି ଲାଗମି। ବୋଇଲେ ମୋରଟା ମୁଇଁ କହମି। ହଁ, କହ। ଆଜି ଫୁଟିଥିଲା ରେ, ଆଜି ବାସୁଥିଲା ରେ, ଆଜି ମହକୁଥିଲା ଗୋ। ଚାନ୍ଦିନୀ ରାତି କହର ମଲି। ତୋରଟା ସଇଲା। ହଁ। ତୋରଟା ବି ସଇଲା। ତୋରଟା ଆସଲା ଇହାଦେ। ବେଲେ ତୋର ବାପାକେ ଡାକି ଦେ, ତୋର ବାପା ବି କହେବା। ମୋର୍ ବାପା ଡ୍ୟୁଟି ସରଲା ନ। କାଁ କରି ବୋଇଲେ, ଭତ୍ତା ପାଇଲେ ନ, ହେତା କର ଆର୍ ନାଇଁ ନ କିଛି। ତୋର ବାପା କହେଲେ ତିନ୍ ଲୋକ୍ ହେବା, ମୁଇଁ କହେମି, ତୋର ବାପାର ପଛେ ମୁଇଁ କହେମି, ବେଲେ ମୁଇଁ ଚାର୍ ଲୋକ୍ ହେମୁ ନି କେଁ? ଆର୍ କିଏ କିଏ ଅଛନ୍? ତୋର କକା ବବା ମାନେ ଅଛନ୍ କେଁ? କକା ବବା କାହିଁ ପାଇଲି ରେ ମା? ଗାଡ଼୍ ଶୁଆର୍ ଅଗିଲା ପହ୍ଲା କାଁ କରି ଏନ୍ତା ହଉଛ ରେ ଗାଡ଼୍ ଶୁଆର୍ ପୁଏ ମାନେ? ଏତେ ଉତ୍ପାତ ନି ହୋ। ହେନ୍ତା ନାଇଁ ଗୋ ଦୂତୀ, ମୋର୍ ମନର୍ କଥା ତମକୁ ଟିକେ କହି ଦଉଛେଁ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ରେ, ସେ ଚାରୁ ଚନ୍ଦ୍ରମା ମୋହେ। ଆଗୋ ଦୂତୀ, ସେମାନଙ୍କୁ ଯେତେବେଲେ ମୁଇଁ ଦେଖିଛେଁ, ହଁ। କାଁ ହେନ୍ତାଟା ବୋଲୁଛ କାଁ? କେନ୍ତାଟା? ଏ ବାବୁ, ଯେତେବେଲେ ମୁଇଁ ଦେଖିଛେଁ, ହଁ, ହଁ। ମୁଇଁ ହେନ୍ତା ଲେଡିଜ ଗୁଟେ ଦେଖିଛେଁ ବୋଲଛୁ। କେନ୍ତାଟା ଦେଖିଛୁ? କେନ୍ତାଟା ଦେଖିଛେଁ? ହଁ। ଆର୍ ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ତାର୍ ଗହ୍ୱାରେ କାମଲି ଫୁଲ। ଆର୍ କାଣା ଥିଲା କହ ଫେର୍? ଆର୍ କାଣା ଥିଲା? ହଏ। ଆର୍ କାନେ ପିନ୍ଧିଥିଲା, ଆର୍ କାନେ ଫୁଲ ଜୁଡ଼ି ଗୋ, ଆର୍ ଦିଶୁଥିଲା ଝଲମଲ। ଆର୍ ତାର୍ ଆଁଖି କାନି ଆର୍ ନାକେର୍ କିଛି ନି ଥାଇ। ଇତାର ନଜର ଦେଖ ତ କେନ୍ କେନ୍। ତୁଇ ଦେଖ ନ, ଇତାର ନିଘା କରି ଦେଖୁଛେଁ, କାନେ କାଣା ପିନ୍ଧିଥିଲା, ନାକେ କାଣା, ର ତ, ନା ରେ ପିଲା, ହେ ତୋର୍ ମା ବି ତ ଚାଲିଗଲେ ପାଞ୍ଚଟା ପିଲାମାନେ ନିଘା କରବେ। ତୁଇ ସହିପାରବୁ? ମୋର୍ ମା କାଁ ହେଲା ଚାଲିଯିବେ? ମତେ ଯେନ୍ ଗାଁର୍ ଛୁଆ ନିଘା କରିଛେ, ତାର୍ ମୁହେଁ ଥୁକି ଦେସି। କାଁ କରସୁ? ମୁହେଁ ଥୁକି ଦେସି। ଠିକ୍ କରସୁ, ଜହନି ଥୁକବୁ, ପେଟ୍ ପେଟେଇ ଯିବା। କାହାକୁ ନିଘା କରବା? ହେ। ପରଟା ଗଲେ ବଡ଼ ଆଏଁ କରସି। ହେନ୍ତା କେଁ? ବାବୁରେ, ଆର୍ ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ଗହ୍ୱାରେ ତାର୍ ମଲି ଫୁଲ। ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ଗହ୍ୱାରେ ତାର୍ ମଲି ଫୁଲ। କାନ ପିନ୍ଧିଥିଲା କାନ ଫୁଲ ଯୋଡ଼ି ଗୋ, ଦିଶୁଥିଲା ଝଲମଲ। ସୁନାର ହରିଣୀ ତାର ଆଖିର ଚାହାଣୀ, ସୁନାର ହରିଣୀ ଗୋ ତାର ଆଖି ଚାହାଣୀ। ଦୂତୀ ଗୋ। ଓ! ବାବୁରେ, ସେ ଯେତେବେଲେ ରାମଚନ୍ଦ୍ର ଭଗବାନ ତ୍ରେତୟା ଯୁଗରେ, ହଁ, ସୁନାର ହରିଣୀକେ ଦେଖିଥିଲେ, ଆର୍ ଲୋଭେ ହେଇଥିଲେ, ପଛେ ପଛେ ଗୁଡ଼େଇଥିଲେ। ଆଜି ଦ୍ୱାପର ଯୁଗରେ ମୁଇଁ କେନ୍ତା ହଉଛେଁ ଜାନିଛୁ? ସେ ହରିଣୀ ଲେଖେ ସେମାନଙ୍କର ନେତ୍ର ବାବୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ? ଆର୍ ସୁନାର ହରିଣୀ ତାର ଆଖିର ଚାହାଣୀ, ସୁନାର ହରିଣୀ ଗୋ ତାର ଆଖିର ଚାହାଣୀ। ଆର୍ ମୋର ମନ ନେଉଥିଲା ମଇ ଗୋ ସଜନୀ। ସେ ଚାରୁ ଚନ୍ଦ୍ରମା ମୋହେ। ଆଗୋ ଦୂତୀ। ଓ! ଆର୍ କାଣା ହେଇଛେ? କାଣା ହେଲା? ଆଗୋ ସୂର୍ଯ୍ୟ ତେଜ ଠାରୁ ଅଧିକା ତାର ରୂପ ଗୋ, ସେ ରୂପେ କେ ନୁହେଁ ସମାନ। ବାବୁରେ, ସୂର୍ଯ୍ୟ ତେଜ ଠାରୁ ଅଧିକା ତାଙ୍କର ରୂପ। ତ ବାବୁରେ, ସେ ରୂପରେ କେହି ସମ ନାଇଁ ହେଇପାର, ସରି ନାଇଁ ହେଇପାର। ତେଣୁ କରି କହିଦେବାକେ ପଡ଼ବା। ଆର୍ ସୂର୍ଯ୍ୟ ତେଜ ଠାରୁ ଅଧିକା ତାର ରୂପ ଗୋ, ସେ ରୂପେ କେ ନୁହେଁ ସମାନ। ସେ ରୂପକୁ ଥରେ ଯିଏ ଦେଖିଦେବ, ହୋଇଯିବ ଧନ୍ୟ ଧନ୍ୟ, ହୋଇଯିବ ଧନ୍ୟ ଧନ୍ୟ। ବାବୁରେ, ଯଦି ସେ ରୂପକେ ଥରେ ଯଦି ଯିଏ ବି ଦେଖିଦେବା ରେ ବାବୁ, ଇ ଜୀବ ଆତ୍ମା ଶାନ୍ତି ପାଇଯିବା ବାବୁ, ଧନ୍ୟ ହେଇଯିବା। ଆଗୋ ଦୂତୀ, ତାହାର ମହିମା ଗୋ କି ଦେବି ଉପମା, ତାହାର ମହିମା ଗୋ କି ଦେବି ଉପମା। ଆର୍ ମୁଖରେ ବର୍ଣ୍ଣିନୁ ଅଇ ଗୋ ସଜନୀ, ସେ ଚାରୁ ଚନ୍ଦ୍ରମା ମୋହେ। ସେମାନଙ୍କୁ ଆନିଦେବ ବୋଲି ତମକୁ ଡାକିଛେଁ। ନା ରେ ପିଲା। ହଁ। ତୁଇ ଏଡ଼କି ବେଲୁ ଏନ୍ତା କାମ ମାନେ କେନ୍ତା କାହା ଠାନୁ ଶିଖିଲୁ ରେ? କାହା ଠାନୁ ବୋଲୁଛ? ହଏ। ଆର୍ କାହା ଠାନୁ? ମନୁ। ହଁ। ର ତ। ହଁ। ତୁଇ ମାଇ ବରସୁ ଏନ୍ତା କାମ ମାନେ କରୁଛୁ ଯେ, ହେ ତୋର ମା ଯଦି ଇ କଥା ସୋର ପାଇଲା, ମତେ ଭଲ ବଲବା? କାଏଁ ବଲବେ ବୋଲଛ? କି ତୋର ବାପା ଯଦି ସୋର ପାଇଲା, ମତେ ଭଲ ବଲବା? କାଏଁ ହେଲା ଯେ? ହେ ଦାଦରେ ଘଣ୍ଟା ତ ନରଦାବା ମତେ। କହବା କେନି? ହେନ୍ତା ନାଇଁ ସେ, ଯଦି ମୋର୍ କାମଟେ କରିଦେବ, ମୋର୍ ମା ବାପା ତମକୁ ଖୁସି ହେଇକରି ଉଲ୍ଟା ତମକୁ କିଛି ଉପହାର ବି ଦେବେ। କାଏଁ କରି ବେଲେ, ମୋର୍ ପିଲା ଲାଗି କିଛି ଗୁଟେ ବାବୁରେ ବ୍ୟବସ୍ଥା କରିଦେଇଛନ୍ ବୋଲିକରି, ଭଲ୍ କାମଟେ କରିଦେଇଛେ ବୋଲିକରି। ଯେ ର ତ। ତୋର ଯଦି ଇ କାମ କଲେ ତୋର ମା ବାପା ତ ଭଲ୍ ବଲବେ। ହଁ। ଆଏଁ? ହଁ। ମୋର୍ ପୁଅ ଲାଗି ଯେନ୍ଟା ହଉ, କାଣି ହଉ, କୁଜି ହଉ, ଛୁଟି ହଉ, ଯେନ୍ଟା ହଉ, ଟୁକେଲଟେ ଖଞ୍ଜି ଦେଲା ବଲବେ। ଖଞ୍ଜି ଦେଲା ବଲବେ। ତୁଇ ଗୁଟେ କଥା କର। କାଁ କରମି? ଆର୍ ଔଷଧ ହେବେ। ହଁ। ତୁଇ ମତେ ରଖ ନାଇଁ ହେଲେ। ମତେ ରଖ, ଦେଖ ମୁଇଁ କାଁ ଖରାପ ଦିଶୁଛେଁ, କେନ୍ତା ଦିଶୁଛେଁ ଦେଖ, ପିଙ୍ଗଲ ଏନ୍ତା ହେଇଛେ। ବାପର କେରଚି ବୁଢ଼ୀ। ଏ ମା ଦେଖ ରେ, ମୁଇଁ ତ ଖଟ ବୋଲି ନାଇଁ ଶୁଇବାର। ମତେ ରଖ ବଲସି। ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ଇ ବୋଲିଏ ମତେ ରଖ। ତୁଇ ଗୁଟେ କାମ କର। ମୋର୍ କିହେ ନାଇଁ ନ ରେ ମା। ତୁଇ ମୋର୍ ନ ରହ। କାଁ ବୋଲି ଟୁଡ଼େ ଆସୁଛେ ଯେ ମା? ନା ରେ ପିଲା, ଇ ତୋର୍ ବାପା ଇ କଥା ଜାନସି କି ନି ଜାନେ? ମୋର୍ କିହେ, କିହେ, କିହେ ନାଇଁ ନ ଗୋ ମା। ମୋର୍ ମା, ବୁଆ, ମୋର୍ କିହେ, କିହେ, କିହେ ନାଇଁ ନ। ବିଦ୍ୟାଳୟ ତ ରାଖି ଫୁଟି ଯାଉ। ଏ ବା। ହଁ। ମୋର୍ ଦ୍ୱାରା ରାମପାଠ ନି ହୁଏ। ରାମପାଠ ଯଦି ହେଇତା ହେଲେ ମୁଇଁ ଆର୍ ଇନ୍ଦା ଢେକି ଧିନ, ଢେକି ଧିନ କରତି କାଁ? କାଁ କରତୁ ନା ହେଲେ? ଏହା ଶୁଣି ହନୁମନ୍ତ ଠିଆ ହୋଇଗଲା। ଓ, ହନୁମାନ ବାହାରତୁ। ରାବଣ। ରାବଣ, ରାବଣ କହେସି, ଏହା ଶୁଣି ହନୁମନ୍ତ ଛିଡ଼ା ହେଇଗଲା। ବା ଯୁଦ୍ଧ, ଏ ମୁଦଗର ଠିଆ ନି ହୁଏ ତ? ହଁ, ହଁ। ବୋଇଲେ ଇଟା ରାବଣ କହୁଛେ। ଏ ବା, ହଁ। ମୋର୍ ଦ୍ୱାରା ରାମପାଠ ନି ହୁଏ, ତୁଇ ଅଲଗା କାହାକେ ଦେଖ। ମତେ ଆଶା ନି କର। ଆଗୋ ଦୂତୀ। ହେନ୍ଦ୍ରେ। ଆଜି ଦିନେ ବାଗିର୍ ଯ। ନାଇଁ ଯାও। ଆର୍ ଦୂତୀ ଗୋ ମୋର ଏ ଲହରୀ ଲତାରେ, ଲହରୀ ଲତା ମୋର ଗଜ ମୁକୁତା। କେତେ ଭୁକୁଛେ ଦେଖ ତ। ଏ ରାନୀ ରେ ମୋର ଏ ଲହରୀ ଲତାରେ, ଲହରୀ ଲତା ମୋର ଗଜ ମୁକୁତା। ଏ ଧନ ମାନବ ବୋଇଲେ କହେମି, ଆର୍ ପଦେ ନ କଥା ଗୋ, ଗୁଟେ ନ କଥା, ଟିକେ ନ କଥା, ଏଡ଼କିଟେ କଥା। ଆର୍ ଦୂତୀ ରେ ମୋର୍, ଏ ଧନ ରେ ମୋର୍, ଏ ପଟକି ରେ ମୋର୍ ଲହରୀ ଲତା, ଗଜ ମୁକୁତା ମୋର୍ ଲହରୀ ଲତା। ଏ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ ମୋର ଶୁନ କଥାଟେ। ଏ ଆଜି ଭାଲା ଦେଖିଦେଲି ସୁନ୍ଦରୀଟାକେ, ଏ ଆଜି ଭାଲା ଦେଖିଦେଇଛେ ଚକା ମୁହିଁକେ ମୋର, ଧାର ମୁହିଁକେ ମୋର, ସପୁର ମୁହିଁକେ ଗୋ, ଗୁଲ ମୁହିଁକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ଗୋ। ଆ ଦେଖ, ହେ, ତୁଇ ଯେନ୍ କହେଲୁ କଥା, ଇତାକେ ଗଲା ମଙ୍ଗଳବାର କହିଥିଲି ତାର୍ ବାପାକେ ଯେ, ପିଟି ଦେଲା ଯେ ତାର୍ ପେଟ୍ ଫାଟି କରା ପଚରା। ଯେ କାଁ ହେଲା ଏଥର? ଗଲା ମଙ୍ଗଳବାର, ଆଜି 8 ଦିନ, ଆଜି 15 ଦିନ ହଉଛେ, ଗଲା ମଙ୍ଗଳବାର କହିଥିଲି ପଚରେ ଦେଖ। ଯେ ହେ ପେଣ୍ଟ ସିନା ଫାଟିଗଲା, ଫେର୍ ନୂଆ ପେଣ୍ଟ ନି ପିନ୍ଧୁ। ତୋର୍ ବୁଆ ତ ମହାଜନ ଯେ ନି ପିନ୍ଧବୁ। ହଁ, ମହାଜନ ତ। ହଁ। ବାବୁରେ, କହିଦେବାକେ ପଡ଼ବା, ଭୁର୍ତାବାକେ ଟିକେ ପଡ଼ବା। ଆର୍ ଦୂତୀ ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ରାନୀ ରେ ମୋର, ରାନୀ ରେ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ଏ ଧନ ମାନବ ବୋଇଲେ କହେମି ପଦେ ନ କଥା। ଏ ସୁନା, ସୁନା, ଏ ସୁନା ମାନବ ବୋଇଲେ କହେମି ପଦେ ନ କଥା। ରାନୀ ରେ ମୋର, ଧନ ରେ ମୋର, ସୁନା ରେ ମୋର ଲହରୀ ଲତା, ଲହରୀ ଲତା, ଲହରୀ ଲତା। ହଁ, ହଁ। ହଁ। ହଁ ଗୋ। ନାଇଁ ଗୋ। ହଁ, ହଁ। କହୁଥ, ଶୁଣମା କେନ୍ତା କହେବା ଯେ। ଶୁଣୁଥା। ହଁ, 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 ହଁ। କ୍ୟା ବାତ୍ ରେ ମୋର୍ ସର, ନେ, ଗଣେଶ୍ୱର ଗୋ। ଆଗୋ ଦୂତୀ, ଆଗୋ ମୁଇଁ ଥିଲି କଦମର ମୂଲେ। ତୁମେ ଗଲ, ତୁମେ ଗଲ, ତୁମେ ଗଲ ଯମୁନାର ଜଳେ ଗୋ, ତୁମେ ଗଲ ଯମୁନାର ଜଳେ। ମୁଇଁ ଥିଲି କଦମର ମୂଲେ। ତୁମେ ଗଲ ଯମୁନା ଜଳେ ଗୋ, ତୁମେ ଗଲ ଯମୁନା ଜଳେ। ତୁମର ଭେଟେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ। ତମର ସାଙ୍ଗେ ଯେନ୍ ସେ ସୁନ୍ଦରୀ ଭୁଆସେନଟେ ନାଇଁ ଥିଲେ? ହଏ, ହଏ, ହଏ। କେନ୍ତା ହେଇଛେ? କାଁ ହେଇଛେ? ଏଖନ ମତେ ଦେଖି କରି ନେଲେ କଥା। ଏ ସୁନା ମତେ ଦେଖି କରି ନେଲେ କଥା। ଦୂତୀ ଗୋ ମୋର, ଧନ ରେ ମୋର, ସୁନା ରେ ମୋର ଲହରୀ ଲତା, ଲହରୀ ଲତା, ଗଜମୁକୁତା। ହେ ବାବୁ, ଦୂତୀ ଘରକେ କହନି କାଁ ପିଲା? ଏ ମା। ନାଇଁ ପାରେ ଗୋ। ଇ ପିରେ। ନାଇଁ ଗୋ, ଆଘ କାମ। ପିରେ ନା। ଆଗୋ ଦୂତୀ, ଆଗୋ ଏଥକୁ ଉପାୟ କର ବହନ, ମନା ବିଚାରନ୍ତି ଧାତା ବଚନ। ମନ୍ଦେ ମନ୍ଦେ ହସି କୁହନ୍ତି ଦୂତୀ, ମନ୍ଦେ ମନ୍ଦେ ହସି କୁହନ୍ତି ଦୂତୀ। କହ କାହାଠାରେ ପଲିଛି ମତି, ତା ପାଶକୁ ଯିବି ମୁଁ। ଆଗୋ କହିବି ବଚନ, ମୋହିବି ତାର ମନ। ଆଗୋ କହିବି ବଚନ, ମୋହିବି ତାର ମନ। କଲା କାନୁ ଗୋ, ବାପ ଧନ ଗୋ, ସୁନା ପିଲା ଦେଲା ତୁମକୁ ଦେବି ଭେଟାଇ। କଲା କାହ୍ନୁ ଗୋ, ନୀଳମଣି ଗୋ, ବାପ ଧନ ମୋ ସୁନା ତୁମକୁ ଦେବି ଭେଟାଇ। ଆଗୋ ଶ୍ରୀକୃଷ୍ଣ ବୋଇଲେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ନା ରେ ପିଲା। ହଁ। ସତ୍ ସତ୍ କହେବୁ କଥାଟେ? ହଁ। ହେ ରାଧା ଯେନ୍ ସୁନ୍ଦରୀ ବୋଲଛୁ, ହଁ, ହଁ। ମୋର୍ ଠାନୁ ବି ଅତକା ଦିଶବା? ତମର୍ ଠାନୁ? କହିଦେ, କହିଦେ। ତୁଇ କହିଦେ, ବିଶ୍ୱାସ କରବେ। ମୋର୍ ଠାନୁ ଅଧିକା ସୁନ୍ଦର ଦିଶ। କାହିଁ କାଚ, କାହିଁ ମଣି। କାହିଁ ଘୋଡ଼ା ମୁତ, କାହିଁ ପଇଡ଼ ପାଣି। ଇ ପଇଡ଼ ପାଣି ଟିକେ ଘୋଡ଼ା ମୁତ ସରି ହେଇଯାଉଛେ। ସରି ହେବା? ହଁ। ନି ହେଇପାରେ। ଆଗୋ ଶ୍ରୀକୃଷ୍ଣ ବୋଇଲେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆର୍ ବିଶେଷ ଅଟନ୍ତି ରାଜଦୁହିତ। ଆର୍ ବିଶେଷ ଅଟନ୍ତି ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ ମୋଟେ ରାଜତନୟ। ଆଗୋ କହିବୁ ବୁଝାଇ, ମତେ ଆଣିଦେବୁ ରାଇ। ଆଗୋ କହିବୁ ବୁଝାଇ, ମତେ ଆଣିଦେବୁ ରାଇ। ଚାନ୍ଦ ମୁହିଁରେ ନଥ ପିନ୍ଧି ରେ, ମୋର ପୁଟିକି ରେ, କାମ ବସେ ହେଲି ବାଇ। ଆଗୋ ଦୂତୀ, ମୋର୍ ରାଧା ମାଇକେ ମୁଇଁ ବହୁତ ଦିନୁ ଭଲ ପାଉଛେଁ, ଯେନ୍ ଦିନୁ ଦେଖିଛେଁ, ତାହାକୁ ଭଲ ପାଉଛେଁ, ତମେ ଆଇନ ଦେବ ବୋଲି ତମକୁ ଡାକିଛେଁ। ବଏଲେ ମାମୁ, ପାକିସ୍ତାନ ଆର୍ ଇଣ୍ଡିଆ ସାଙ୍ଗେ ଲଢ଼େଇ କର୍ମା। ପାକିସ୍ତାନ ଆର୍ ଇଣ୍ଡିଆ ଯେନ୍ତା କ୍ରିକେଟ ମ୍ୟାଚ୍ ଯେନ୍ତା ହେସି, ପାକିସ୍ତାନ ଯେନ୍ତା 12 ଥର କାଁ, 15 ଥର କାଁ, 21 ଥର କାଁ, 11 ଥର କାଁ, 8 ଥର କାଁ ଯେନ୍ ହାରି ଯାଏସି। ବଏଲେ ଇଟା କ୍ରିକେଟ ମ୍ୟାଚ୍ କରବୁ? ଲଢ଼େଇ, ଫୁଲ୍ ଲଢ଼େଇ ହେବା। ଶୁନ୍ ତ। ଆଁ? ଯଦି ତୁଇ କ୍ରିକେଟ ମ୍ୟାଚ୍ କରବୁ, ହଁ। ଭାରତ ପାକିସ୍ତାନ ଆମେ ଯୁଦ୍ଧ କର୍ମା। ଆମେ ଯୁଦ୍ଧ କର୍ମା, ନାଇଁ କେଁ? ହଁ। ହଁ। ମୁଇଁ ଯେତେ ମନା କରୁଛେଁ ମୋର୍ କଥା ନି ମାନବାର୍, ହଁ। ଯେତେ ବୁଝାଲେ ବି ନି ବୁଝବାର୍, ହଁ। ଯେତେ କହେଲେ ବି ନି ଶୁନବାର୍, ହଁ। ତୋର୍ ମନେ ମନେ ତୁଇ କରୁଛୁ। କଥାଟେ ପଚରାମି। କାହାକେ? ଖାଲି ଛୋଟ କଥାଟେ ପଚରାମି। ମତେ? ତୋର୍ କେନ୍ତା ପାକିସ୍ତାନ ତୋର୍ ଉପରେ ଠିଆ ହଉଛେ ଦେଖୁଛେଁ। ଏ ଦେ ଆମର ବାବୁରେ, ହଁ, ହଁ। ତୁଇ ଥାଇ ଥାଇ କରି ମୁଇଁ କାଁ ହେଲା? ଶୁଣବଲ ତ ଆଗେ ଅଛେ, ମୁଇଁ ପଛେ କହେମି, ନାଇଁ କେଁ? ବେଶ, ବେଶ। ଆଗ ମୋର୍ ଦାଦା ଗଣେଶ୍ୱରକେ ପଚର, ତାପରେ ମୁଇଁ କହେମି। ନାଇଁ, ନାଇଁ, ଇ ଗଣେଶ୍ୱର ସାଙ୍ଗେ ମୋର୍ ବାଦ ନାଇଁ, ତାର୍ ବୁଆ ସାଙ୍ଗେ ମୋର୍ ବାଦି ଅଛେ। ତୁଇ କାଁ ବୋଲଛୁ କହ, ତତେ ପଚରାବାର ଅଛି। ମତେ ପଚରାବ? ହଁ। କାଏଁ କଥା ପଚରାବ ଯେ ପଚର। ମାମୁ, କୃଷ୍ଣଚନ୍ଦ୍ର ଭଗବାନ, ବାବୁ ତ ଇହାଦେ କୃଷ୍ଣ ବାହାରିଛନ୍, ହଁ, ହଁ। ଇହାଦେ ନିଜେ ଭଗବାନ। ହଁ, ହଁ। ହେଲେ ବାବୁ ଯେତେଲେ କାଲିନ୍ଦ୍ରୀ ହ୍ରଦକେ ଯେତେଲେ ଫୁଲ୍ ତୁଲି ଯାଇଥିଲେ, ବେଶ, ବେଶ। ଆଏଁ? ହଁ। ଇମାନେ କାଏଁ ଦୋଷ କରିଥିଲେ ଯେ ସେ କାଲିନାଗ ପୂର୍ବ ଜନ୍ମେ ତାକୁ ଚାବିଥିଲା? ହେଟା ନି ଜାନି। ଇ ଗୁଟେ କଥା ଯେ କହେଲେ ମୁଇଁ ତୁମର କଥାଟା ହୁଙ୍କାର ମାରମି, ତାର ପଛେ ତୁମର ମାଇଣ୍ଡକେ ଯିମି। What is your name? ଝାଡ଼ା ବସିକରି ପାନି ନି ଛିଁଚିକରି ପଲେଇ ଯାଇଥିଲା। ପାକିସ୍ତାନ ହାରବା କି ନି? କିଏ? ବାଇଜତ। ବାଇଜତ ପାକିସ୍ତାନ ହାରବା। କାଁ ବୋଇଲୁ? ଆଗ ହେ ସେଟ୍ ମାରତେ, ଏ, ଝାଡ଼ା ହାତ ଗାଡ଼ସ। କାଁ ହେବା? ହଁ। ନାଇଁ, ଇ ହାତେ। ହାତ। ନାଇଁ ତ। ହାତ ନୁହୁଆ କାଁ? ପାରବୁ କି କାମୁଡ଼ିଛି କହ। ବାବୁରେ। ହଁ, ହଁ। ଏଟେନ୍ ଟେନ୍ ଆର୍ ଗଲି ଗଲା ମୂଷା। ରହେଲା ଲେନ୍। ଧିନାକଡ଼ି ଧେକି ଧିନ। ବାଟ ଦେଖିକରି ଚାଲ ଗୋ ବିନ୍ଦୁ। ଚାଲମୁ। ହଁ, ହଁ। ଏ ବାବୁ, ହଁ। ଦୂତୀ ଘରେ ଯେହେତୁ ପ୍ରଶ୍ନ କରିଛନ୍, କାଏଁ ବୋଲିଛନ୍? ତମେ ତ କୃଷ୍ଣଚନ୍ଦ୍ର ଭଗବାନ। ହଁ, ହଁ। ଅନ୍ତର୍ଯ୍ୟାମୀ ପୁରୁଷ। ହଁ, ହଁ। क्या बात? ତମେ ଯେତେବେଳେ କାଳିନ୍ଦୀ ହ୍ରଦକେ ଫୁଲ ତୁଲବାର ଲାଗି ଗଲ, ହଁ, क्या बात? କାଁ ହେଲା ଯେ କାଲିନାଗ ଦଂଶନ କଲା ବୋଲୁଛନ୍? କେନ୍ ପାପ କରିଥି? କେନ୍ ପାପ କରିଥିଲୁ? ତୋର ପୂର୍ବଜ କେନ୍ ପାପ? ଯେ ଇ କଥା କହିଦେଲେ, ଏ ମୋର ରାଜୁ ନାଇଁ। କହ ତାଲ। କାଁ ବୋଇଲ? ହଁ। What is this? କହନି ତାଲ ଭେ। ଚିଙ୍ଗରି fish. Hot. What is this? This is a ଚିଙ୍ଗରି କିଚ୍। ବାବୁରେ, କଥାରେ କାଣା ଅଛେ? କାଣା ଅଛେ? ଆମର ଗୁରୁ କାଁ ବୋଲସନ୍? ହଁ। ହରି ହେ ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଖୋଜିଲି, ଆହାର ଗିଳିଲା ଛୁଆକୁ। ଛୁଆକୁ। ଦୂତୀ ଘରକେ କେଡ଼େ ଆଶା ନେଇକରି ଆମେ ଡାକିଛୁଁ। ଡାକିଛୁଁ। ଆମର୍ ନିଜର୍ ସଖାଟେ ବୋଲିକରି, ସଖୀଟେ ବୋଲିକରି। ହଏ। ବାବୁରେ, ତ ଦୂତୀ ଘରେ କେନ୍ତା କରୁଛନ୍ ଦେଖୁଛୁ? ଗୁଲଗୁଲା କରି ମାରିଦେଲା ନ। ନାଇଁ ମାରି ଦଉଛନ୍? ହଁ। ତ ଗୁଟେ କଥା, ହଁ। ଦୂତୀ ଘରେ ଯେନ୍ କଥା ପଚରେଇଛନ୍ କହିଲେ ନା? କହିଦେ। ନିକେ, ଆର୍ ଶୁନ୍ ଶୁନ୍ ଗୋ ଦୂତୀ ସହି। ଏ ତୋର ତ ହେତୁ ଚେତା ଦେଇ ଗୋ, ଆର୍ ଶୁନ୍ ଶୁନ୍ ଗୋ ଦୂତୀ ସହି। ସଖା ହୋ, ଦୂତୀ ଘରକେ କହିଦେମା ନି କେଁ? ହଁ, ହଁ, ହଁ। ହ୍ୟାଲୋ। ହ୍ୟାଲୋ। ମାଲ୍ ଛାଡ଼। ନିକେ। ହଁ, ହଁ। ଆର୍ କହିଦେମା, ଆର୍ ଶୁନ୍ ଶୁନ୍ ଗୋ ଦୂତୀ ସହି।